ଜୁହାର, ଜୟ ମା ସମଲେଇ। ମୁଇଁ ଡକ୍ଟର ଆତିଶ କୁମାର ପାଣ୍ଡେ, ମା ପଦ୍ମିନୀ ଡେଣ୍ଟାଲ କେୟାରର ଓନର ଆଉ ସିଇଓ। ଆପଣଙ୍କର ସାମ୍ନାନେ ଆଜି ପହିଲା ଭିଡ଼ିଓ ଗୁଟେ ଆନୁଛେଁ ସମ୍ବଲପୁରୀ ଲାଙ୍ଗୁଏଜରେ ଆମର। ଆଉ ସେ ଭିଡ଼ିଓଟା ଜେନେରାଲି ଆପଣଙ୍କର ଦାଁତ ବିଷୟରେ ଅଛେ। କାଣା ଅଛେ ଦାଁତ ବିଷୟରେ କି ନର୍ମାଲ ଦାଁତରେ କାଣା ଥିସି ଆଉ ଏବନର୍ମାଲ ଦାଁତରେ କାଣା ଥିସି। ଇଟା ହଉଛେ ନର୍ମାଲ ଦାଁତ। ଇଟା ଦେଖୁନ୍, ଇଟା ହଉଛେ ନର୍ମାଲ ଦାଁତ। ଇଟା ଆପଣଙ୍କର ଇଟାକେ ପହେଲା ପାର୍ଟ ହେ, ଇଟା ଦାଁତର ଉପର ଆଡୁ ଯେନ୍ଟା ଦେଖାଯାଏସି, ଇଟାକେ ଏନାମେଲ କହେସନ୍। ତାର ତଲର ଭାଗଟା ଯେନ୍ଟା କି ଝନଝନାହଟ ଲାଗ୍ସି, ସିରସିର ଲାଗ୍ସି, ସେଟାକେ ଆମେ ଡେଣ୍ଟିନ୍ କହେସୁଁ। ଆଉ ଇ ଯେନ୍ କଲରଫୁଲ ପାର୍ଟଟା ଯେନ୍ ଦେଖାଯାଉଛେ ଆପଣଙ୍କୁ ଇନେ, ଇଟା ସବୁ ନର୍ଭ ମାନେ ଦାଁତର, ହେଟାକୁ ଆମେ କାଣା କହେସୁଁ? ପଲ୍ପ କହେସୁଁ ଇଂଲିଶରେ, ହେଲା। ତାରପରେ ଇଟା ଯେନ୍ ପିଙ୍କ କଲର ଯେନ୍ ପାର୍ଟ ଯେନ୍ ଦେଖାଯାଉଛେ ବାହାରୁ, ହେଟାକେ ଆମେ ମାଢ଼ି କହେସୁଁ, ହେଲା। ଓଡ଼ିଆରେ ଗମ୍ସ କହେସୁଁ ଇଂଲିଶରେ, ଆଉ ଜିଞ୍ଜାଇଭା ବି କହେସୁଁ ଇଂଲିଶରେ। ତାରପରେ ଇ ଜାଗାରେ ଦେଖୁନ୍, ଇଟା ଯୋଉ ଡଟ୍ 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 ବାଗିର୍ ଯେନ୍ ଅଛେ, ହାଡ଼ ସାଙ୍ଗେ ଦାଁତଟା ଲାଗିଥିସି, ବେଲେ ହାଡ଼ ଯେନ୍ ଲାଗିଥିସି ସେଟା କାଣା? ବୋନ୍ ଏ, ହେଲା। ଆଉ ଗୁଟେ ହଉଛେ ଏବନର୍ମାଲ ପାର୍ଟ। ଏବନର୍ମାଲ ପାର୍ଟ କେନ୍ଟା? ଏବନର୍ମାଲ ପାର୍ଟ ଆପଣଙ୍କର ହଉଛେ, ଦେଖୁନ୍, ଇଟା ଯେନ୍ କଲା ହେଇକରି ଯେନ୍ ଅଛେ, ଇଟା ପୋକ୍ ଖାଇ ଦେଇଛେ। ଆମେ କହେସୁଁ ପୋକ୍ ଖାଇ ଦେଇଛେ, କିନ୍ତୁ ପୋକ୍ ନାଇଁ ଖାଏ, ଖାନା ଜମି ଜମି କରି ସେ ଜାଗାରେ କାଣା ହେସି ଆପଣଙ୍କର, ଖାନା ଜମି ଜମି କରି ଖାଇବାର ପଦାର୍ଥଟା ପଡ଼ିକରି ଦାଁତରେ ଖରାପ କରିଦେସି ତାର ଏନାମେଲ ସରଫେସକେ, ଆଉ ସେନେ ଗଡ୍ଢା ଟାଇପର ହେଇଯିସି, ହୋଲ ହେଇଯିସି। ବେଲେ କାଣା କରିପାରବେ ଇନେ, ହେଲା, ଇଟା ଖରାପ ହେଇଯିସି ବେଲେ ଇଟା ଲାଗି ଫିଲିଂ କରିପାରବେ ଦାଁତର। ଆଉ ସେଟା ଆଭେଲେବୁଲ ଅଛେ ଆମର ଡେଣ୍ଟାଲ କ୍ଲିନିକରେ ଦୁଇଟା, ବରେପାଲି ବାଲା କ୍ଲିନିକରେ ବି ଆଉ ଆପଣଙ୍କର ମୋର ଦୁର୍ଗାପାଲି ବାଲା କ୍ଲିନିକରେ ବି ଆଭେଲେବୁଲ ଅଛେ। ଆପଣ ଯେତେ ଜଲଦି ଆସିକରି କରୁନ୍ ଆପଣଙ୍କର ଟ୍ରିଟମେଣ୍ଟ। ତ ଏତ୍କି କହିକରି ମୁଇଁ ମୋର୍ ବକ୍ତବ୍ୟ ରଖଲି। ଧନ୍ୟବାଦ। ଜୁହାର, ଜୟ ମା ସମଲେଇ।